ସମସ୍ତକେ ମୋର୍ ଜୁହାର, ଜୟ ଶ୍ରୀରାମ ଗାଇସ୍। ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ବ୍ଲଗ୍। ତ ଗାଇସ୍, ଆଜି ଆମର୍ ଗାଁରେ ଗଜଲକ୍ଷ୍ମୀ ପୂଜା ହଉଛେ। ତ ଗାଇସ୍, ଆଜି ବରାତ୍ ଆସୁଛନ୍। ତ ଚାଲ, ଆପଣମାନକେ ବି ଦେଖାମି। ତାର୍ ବାହାରେ ଗାଇସ୍, ମୁଇଁ ଆପଣଙ୍କୁ ଟିକେ ଆର୍ ଗୁଟେ କାଣା ଦେଖାମି ବୋଲଛେଁ, ଦେଖ ଗାଇସ୍। ତ ଗାଇସ୍, ଦେଖ କେନ୍ତା ଧ୍ୱଜା ଉଡୁଛେ ଯେ, ଦେଖ ଗାଇସ୍, କେନ୍ତା ଫ୍ଲାଗ। ଜୟ ଶ୍ରୀରାମ କମେଣ୍ଟରେ ଟିକେ ଲେଖବ ଗାଇସ୍। ଦେଖ ଗାଇସ୍, ମତେ ଇଟା ଦେଖିଦେଲେ ପୁରା ଯେତେ ମୁଇଁ ଟେନସନରେ ଥିଲେ ବି ମତେ ବହୁତ ଭଲ୍ ଲାଗିଯାସି ଗାଇସ୍। ଦେଖ, ବହୁତ ଖୁସି ଲାଗ୍ସି ମତେ, ଯେତେ ଟେନସନରେ ଥିମି ବେଲେ ବି ଟେନସନ ପାର୍ ହେଇଯାସି ଗାଇସ୍। ତ ଗାଇସ୍, ଚାଲ ଯିମା ଆଡ଼େ। ଆଉ ମୋର୍ ସାଙ୍ଗେ କିଏ କିଏ ଯାଉଛନ୍ ଗାଇସ୍? ଦେଖ, ଇଆଡ଼େ ଅଛେ ଶୁଭମ ବାବୁ, ଆଉ ମୋର୍ ପ୍ୟାରା ଦାସେ ଅଛନ୍। ତ ଗାଇସ୍, ଇଟା ଆମେ ବାହାରି ପଡଲୁ। ତ ଗାଇସ୍, ମୁନ୍ନା ଭାଇକେ ଭଲ୍ ନି ଲାଗବାର୍ ଯେ ଆଜି ନି ଆସିନ, ତାକର୍ କିଛି କାମ୍ ଅଛେ ପରେ ଦୁକାନକେ ଯିବେ। ତ ଇଟା ଆମେ ତିନ୍ ଜଣ ଏକା ଯାଉଛୁଁ। ତ ଗାଇସ୍, ହେନକେ ଗଲେ ମୁଇଁ ସବକୁ ଦେଖଉଛେଁ ଗାଇସ୍, ଚାଲ ଯିମା। ତ ଗାଇସ୍, ମୁଇଁ ଜୁହାର ଜୁହାର କରିଦେଇ ଏଇଟା ଯାଉଛେଁ, ମତେ ବହୁତ ଭଲ୍ ଲାଗଲା। ଗାଇସ୍, ଦେଖି ପାରୁଥିବ, ଏଇଟା ଗୁଟକ ସାଙ୍ଗେ ଭେଟ ପଡ଼ିବନି। ଦେଖ ଗାଇସ୍, ଏଇଟା ସିଧୁ। ତ ଏଇଟା ଆମେ ଯାଉଛୁଁ ଗାଇସ୍, ଯେନ ଏଇଟା ବରାତ୍ ଯିବେ କିନି ବୋଲେ ଗଜଲକ୍ଷ୍ମୀ ପୂଜାର ଏଇଟା ବରାତ୍ ଯିବେ। ତ ଗାଇସ୍, ଦେଖି ପାରୁଥିବ, ଆମେ ପହଞ୍ଚି ଗଲୁନ। ଏଇଟା ଭଗବାନ ବରାତ ବାହାରିଲେନ, ଆଉ କେତେ ଲୋକ୍ ଭିଡ଼ ହେଇଗଲାନ, ଦେଖି ପାରୁଥିବ ଗାଇସ୍। ଆଉ ଇ ଜାଗାରେ ଏଇଟା ମ୍ୟୁଜିକାଲ କେନ୍ତା ବାଜୁଛେ ଯେ ଟିକେ ଶୁନନ୍ ଟିକେ ଭଲସେ। ତ ଗାଇସ୍, ଏଇଟା ଭଗବାନ ବରାତ ଯାଉଛନ୍, ଏଇଟା ଗୋଡ଼ ଗୁଡ଼ା ଧୁଇ ଧୁଆ ଦଉଛନ୍ ଆଉ ପୂଜା ପାଠ ବି ଭଗବାନ କରିଦଉଛନ୍। ତ ଗାଇସ୍, ଦେଖି ପାରୁଥିବ ଯେ ପୁରା ଏଇଟା ଆମେ ଅଛୁଁ, ସବୁଆଡ଼େ ଆମର ଗାଁ ପୁରା ସବୁଆଡ଼େ ବୁଲୁଛନ୍, ଗୁଟେ ଗୁଟେ ଘର୍ ଯାଇ ଯାଇକରି ପୁରା। ଆଉ ଏଇଟା ସବୁ ଘରେ ପୁରା ଏଇଟା ଭଗବାନକେ ଗୋଡ଼ ଧୋଉଛନ୍ ଆଉ ପୂଜା ପାଠ କରୁଛନ୍। ତ ସବୁଆଡ଼େ ବୁଲି ବୁଲି ଆମକୁ ପୁରା ଅଥା ଲାଗିଯାଉଛି ଗାଇସ୍। ତ ଗାଇସ୍, ଇଆଡ଼େ ମୋର୍ ପୁତୁରା ଗୁଟକର୍ ସାଙ୍ଗେ ଭେଟ୍ ପଡ଼ିଗନି ନ, ଆଉ ଏଇଟା ମୋର୍ ପୁତୁରା ତାକର୍ ସାଙ୍ଗ ଗୁଟେ ଅଛନ୍। ତ ଗାଇସ୍, ଏଟା ନାଚୁଥିଲେ ଆର୍ ବର୍ଷା ହେଇଗଲା। ତ ଗାଇସ୍, ଏଟା ବର୍ଷାରେ ବି ପୁରା ଧୁରକୁଟା ନାଚୁଛନ୍ ଛୁଆମାନେ, ଦେଖି ପାରୁଥିବ ଯେ। ପୁରା ଦେଖି ପାରୁଥିବ ଯେ ଫୁଲ୍ ଧମାଲ କରିଦଉଛନ୍ ପୁରା ଛୁଆମାନେ, ପୁରା ପାଏନ୍ ବର୍ଷାତେ ବି ନି ମାନବାର୍ ନ, ପୁରା ଧୁରକୁଟା ନାଚୁଛନ୍, ବହୁତ ଖୁବ୍, ପୁରା ବହୁତ ସହେ, ପୁରା ଫୁଲ୍ ଏନ୍ଜୟ କରିଦଉଛନ୍। ତ ଗାଇସ୍, ଏଟା ବର୍ଷାରେ ଆମେ ଇଆଡ଼େ ଲୁକି ଦେଇଛୁଁ, ଦେଖି ପାରୁଥିବ ଏଇଟା ଜାଗା ଗୁଟେ ନଗେ ଆସିକରି। ହ୍ୟାଲୋ ଗାଇସ୍, ଆମେ ଯେନ୍ତା କି ଦେଖି ଆବାଜ ନାଇଁ ଆସେ ଗାଇସ୍, ଆବାଜ ନାଇଁ ଆସେ। ତ ଗାଇସ୍, ଦେଖି ପାରୁଥିବ ପୁରା ଏଟା ଗାଁ ଯାକ ସରିଗଲାନ। ଏଟା ଭଗବାନର ଗୋଡ଼ ଗୁଡ଼ା ଧୁଇ ଧୁଆ ଦଉଛନ୍ ସବୁ, ଆର୍ ପୂଜା ପାଠ ବି କରି କୁରା ଦଉଛନ୍। ପୁରା ଗାଁ ଯାକ ସରିଗଲାନ। ଆର୍ ଫାଇନାଲି ଗାଇସ୍, ପହଞ୍ଚି ଗଲିନ ଯେନ୍ଟା କି ଲକ୍ଷ୍ମୀ ମାତା ଅଛନ୍, ଯେନ୍ ଇହାଛନ୍ ପୂଜା କରାଯିବା ଗାଇସ୍। ତ ଗାଇସ୍, ଦେଖି ପାରୁଥିବ, ଏଇଟା ଭଗବାନକେ ଗାଲ୍ ସେକୁଛନ୍। ଯେନ୍ତା ବରାତରୁ ଆସ୍ଲା ବେଲେ ଏଇଟା ଭଗବାନକେ ଗାଲ୍ ସେକୁଛନ୍, ଆର୍ ଭଗବାନକେ ଇନ ମ୍ୟାରେଜ୍ କରାବେ, ଯେନ୍ତା ବିହା ହେବେ ଭଗବାନ ଲକ୍ଷ୍ମୀ ମାତାକେ। ତ କମେଣ୍ଟରେ ଜୟ ମା ଲକ୍ଷ୍ମୀ ବୋଲି ନିଶ୍ଚୟ ଲେଖବେ। ସୋ ଫ୍ରେଣ୍ଡ ଗାଇସ୍, ଦେଖି ପାରୁଥିବ, ଆମେ ଘର୍ ପଳେଇ ଆସିଲୁନ। ଆଉ ଗାଇସ୍, ଯଦି ଭିଡିଓ ଭଲ୍ ଲାଗିଥିବା ବେଲେ ଭିଡିଓ କରିଦେବ ଲାଇକ୍, ଆଉ ଯେ ଯେ ନୂଆ ବି ଦେଖୁଛ ଚ୍ୟାନେଲ୍, ଗାଇସ୍, ଚ୍ୟାନେଲ୍ ସବସ୍କ୍ରାଇବ୍ ଟେ କରିଦେବେ। ତ ଏନ୍ତା ନେକ୍ସଟ ବ୍ଲଗରେ ଭେଟ ପଡ଼ମା, ଆତରେ ସବକେ ମୋର୍ ଜୁହାର, ଜୟ ଶ୍ରୀ ରାମ।